Good morning friends, all of you. କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇନୁ ଦେଖୁନ୍, ଇଟା ଝାଡୁ ପୋଛା ମୁଇଁ ଷ୍ଟାର୍ଟ କରିଦେଲିନ। ତୁଷାରର ଡେଡି ଆଉ ତୁଷାର ଗଲେନ ନିଜ ନିଜ ଡ୍ୟୁଟିରେ। ମୋର୍ ବି ଇନୁ ଡ୍ୟୁଟି ଷ୍ଟାର୍ଟ ହେଇଗଲାନ। ତ ଇଟା ମୋର୍ ସବୁ କାମ୍ ଝାଡୁ ପୋଛା ସବୁ କରି କରା ସାରମି, ଆଉ ତାର୍ ପରେ ଗଧା ବୁଡ଼ା କରି କରି ଏଟା ନାସ୍ତା ପତର୍ କରି କରି ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଇନୁ ଦେଖୁନ୍, ମୋର୍ ଲାଡୋ ନନି ଶୁଇଛେ, ପୁରା କୁହ୍ନାନୁ ଯାଇକରି କେନ୍ତା ଶୁଇଛେ। ଆଉ ଇଟା ମାନେ ସବୁ କରୁନ୍ କରୁନ୍ ମତେ ପୁରା ଘଣ୍ଟେ 1.5 ଘଣ୍ଟା ଲାଗିଯାଏସି। ତ ପୁରା କୁହ୍ନା କୁହ୍ନାକେ ସବୁ କିଡ଼ା ମାନେ ରାତି ପଲେଇ ଯାଇଥିସନ୍, କାଏଁ କାଏଁ କିଡ଼ା ମକଡ଼ା ସବୁ, ତ ସବୁ ଅଲଗେ ଅଲଗା କରି ଝାଡୁ ଝଡ଼ା କରବାର୍ କେ ପଡ଼୍ସି। ଇନୁ ମାନେ ଘାସ୍ ଘସି ସବୁ ଅଛେ ଆଖେ ପାଖେ, ଘର୍ ଦୁଆର୍ ମାନେ ହେତ୍କି ନୁହେଁ ବନେ ଇଟା, ତ ହେଥିର୍ ଲାଗି ପୋକ୍ ମାନେ ବି ହେଟା ପଲେଇ ଆଏସନ୍। ତ ଇଟା ଦେଖୁନ୍, ଆମର୍ ଇ ହଲ୍ କେ କେନ୍ତା କେଚରା ହେଇକରି ସବୁବେଲେ ପଡ଼ିଥିସି। ଇ ଖଟେ ତୁଷାରର କପି ଖାଲି, ବୁକ୍ କପି ଖାଲି ଫେଲେଇ ଦେଇଥିସି, ଖଟ୍ କେ ଖାଲି ଆବରିଥିସି। ଆଉ ସାମାନ ଯେ କେତେ ସାମାନ ହେଲେ ଅଲଗାବ, ଯେତେ ଘର୍ ଦୁଆର୍ ହେଲେ ବି ଛୋଟ୍ ପଡ଼ି ଯାଉଛେ। ତ ଇଟା ବାହାରକେ ବି ଆସିକରି ଦେଖୁନ୍, ପିଆଜ୍ ହେଟା ବାଛିଛେଁ ମୁଇଁ ଦୁଇ ତିନି ଡଲା, ଆଉ ହେତ୍କି ଆଉ ବଚିଗଲା, ନାଇଁ ପାରଲିନ, ଗଦାଟେ ଥିଲା। ତ ଇନୁ କଚରାକେ ନେଇକରି ଯାଏସିଁ ଫିକିଦେମି କହେଲି, ଆଉ ହେଟା କଚରାକେ ବାଲ୍ଟିନ୍ କେ ନେଇକରି ବାହାରୁ ହେଟା ଫିକି କରି ପଲେଇ ଆଇଲି। ତ ଇନୁ ମୋର୍ ପୁଛାଟା ମାରବାର୍ ବାକି ଥିଲା, ତ ପୁଛା ପୁଛି ଟିକେ କରିଦେସିଁ କହେଲି। ଆଉ ନାଇଁ କଲେ ପୁରା ବାଲ୍ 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 ଲାଗୁଥିସି। ତ ପୁଛା ପୁଛି କରି ସାଇଲି। ଇନୁ ସିଙ୍ଗଡ଼ା ବିକି ଆଇଥିଲା ଜଣେ। ତ ଏଇଟା ସିଙ୍ଗଡ଼ା ଟିକେ 15 ଟଙ୍କାର ଘିନୁଥିଲି, 15 ଟଙ୍କାର ଛଅଟା ସିଙ୍ଗଡ଼ା ଦେଇଥିଲା। ତ ହେତ୍କିଟା ହେଇଯିବା ମତେ, ଆଉ ବେଶୀ ନାଇଁ ପାରେନ। ତ ଆଜ୍ ନାସ୍ତା ତ ନାଇଁ ବନେଇ, ତ ଏଇଟା ସିଙ୍ଗଡ଼ାଟା ଘିନଲି, ଆଜକା ଏଇଟା ନାସ୍ତା କରମି। ତ ଇନୁ ଦେଖୁନ୍, ମୋର୍ ନିସ୍ତିଆନ୍ ଶୁଇକରି ଏଥର ଉଠଲାନ। ତ ଦୁହି ଜନେ ଯିମୁ ଯାଉଛୁଁ, ଗଧା ବୁଡ଼ା କରି କରି ଏଟା ଆସ୍ମୁ, ଆଉ ତାର୍ ପରେ ଆମର୍ ଡ୍ୟୁଟିରେ ଲାଗମୁ। କାଁ କରୁଛୁ ବେଟି? ବିଚୁଟ୍। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ବହୁତ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ତ ଇଟା ଦେଖୁନ୍, ମଙ୍ଗଳବାର ଦିନ ସକାଲର ଭିଡିଓ ଏ। ଟାଇମ୍ ହେଇଗଲାନ, 10 ବଜି ଗଲାନ। ଆଉ ଲାଡୁ ଆଉ ମୁଇଁ ଇଟା ଗାଧି ବୁଡ଼ି କରି ରେଡି ହେଇଗଲୁନ। ଇଟା ଏଛେନ୍ ନାସ୍ତା ଖାଏମୁ। ତ କାଁ ହେଲା ଯାଁ କରୁଛୁ ବେଟି? ଚା। ଏଁ? ଚା। କାଁ ହେଲା ଯାଁ କରୁଛୁ? ହାଏ କହିଦେ ଗାଇସ୍ ମାନକୁ, ହେଲୋ ଗାଇସ୍ କହିଦେ। ହାଏ। ହଁ, ଆଜକା ମୁଇଁ ନାଇଁ କରିନ, ମାନେ ଇଟଲି ତୁଷାର ନେମି କହେଲା ଏଟା ସ୍କୁଲ କେ ଟିଫିନ୍, ତ ତାର୍ ଡେଡି ଆଉ ତୁଷାର କରି ବାହାରେ ଇଟଲି ନାସ୍ତା କରଲେ, ଆଉ ନାସ୍ତା ମୁଇଁ ନାଇଁ ବନେଇଥେଇ। ତ ଏଟା ସିଙ୍ଗଡ଼ା ଆଉ ଆଇଥିଲା ଆମର୍ ଇନକେ ବିକି ଆସି ଏନ୍ତା, ତ ଏଟା ଘିନି ପକେଇଥିଲି। ଆଉ ଲାଡୁ ଆମର୍ ଟୋଷ୍ଟ ବିସ୍କୁଟ ଖାଇବା, ଆଉ ମୁଇଁ ଏଟା ନାସ୍ତା ଖାଇମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କାଣା ରାନ୍ଧମି ଆପଣମାନେ ଦେଖବେ। ଆଜକା କାଣା ରାନ୍ଧମି ଯେ କି ଜାନେ, ଭାବୁଛେଁ। ଦେଖୁନ୍ କାଣା କାଣା ରନ୍ଧା ଫ୍ରିଜରେ ଅଛେ, ଦେଖମା। ଓ ବେଟି, ହାଏ କହିଦେ, ଆଉ ଥରେ ହାଏ କହିଦେ। ମମି। ହାଏ କହିଦେ ତାପରେ। ହାଏ। ହାଏ, ହାଏ କହିଦେ। ଆଜକା ରାନ୍ଧମି ମୁଇଁ କରଲା ଆଉ ମାଖନ୍ ଟିକେ ଏଟା କାଟି ଦେଇଛେ ଦେଖୁନ୍, ଆଉ ଆଲୁ ଟିକେ ବାଗିର୍ ଏଟା କାଟି ଦେଇଛେଁ ଗୁଟେ ନ, ଆଉ ଇଟା ଦୁଇଟା ଟମାଟର ଦେଇକରି ଇଟାକେ ଗୁଟେ ରାନ୍ଧମି। ଆଉ ଇନୁ ଦେଖୁନ୍, ଏଟା ଲୌକି କାଟି ଦେଇଛେଁ, ଆଉ ଏଥି ଦୁଇଟା ଟମାଟର ଦେଇକରି ଚନା ଦାଏଲ୍ ଆଉ ଲୌକି ଦେଇକରି ଇଟା ରାନ୍ଧମି। ଆଉ ସିମ୍ପଲ୍ ଦାଏଲ୍ ଆଉ ଆଜି ନାଇଁ ରାନ୍ଧିନ। ତ ଇଟା ଭେଣ୍ଡିକେ କାଟି ଦେଇଛେଁ ଦେଖୁନ୍, ଇଟା ଭେଣ୍ଡି କଡି ଦେଇକରି ଭାଜ୍ମି, ଆଉ ମୋର୍ ତୁଷାର ଲାଗିର୍ ବରି ଭାଜିଦେମି। ତ ଦେଖୁନ୍, ଇନୁ ସବୁ କାଟି କଟା କରି ମୁଇଁ ସବୁକେ ରେଡି କରିଦେଇଛେଁ। କେତେ ଲେଟ୍ ହେଇଯାସି ଏଥିର୍ ଲାଗି। ତ କେନ୍ତା ରାନ୍ଧମି ଆପଣମାନେ ଦେଖବେ। ଆଜକା ସକାଲୁ ଦୁହି ମା ପୁଅ ପ୍ଲାନ୍ ବନେଇଛୁଁ, ସମଲେଇ ମନ୍ଦିର୍ ରାତିକା ବୁଲି ଯିମୁ କହିକରି। ତ ଭିଡିଓକେ ସ୍କିପ୍ ନାଇଁ କରବେ, ପୁରା ଦେଖବେ। ଆମେ କେନ୍ତା ଗଲୁ ମନ୍ଦିର୍ ବୁଲି, କେନ୍ତା କାଣେ ବୁଲଲୁ କିନ୍ଦ୍ରିଲୁ, ସବୁ ଡିଟେଲ୍ ଆପଣମାନକୁ ବତାମି। ତ ଇନୁ ଦେଖୁନ୍, କୁକର୍ରେ ଦାଏଲ୍କେ ନେଇଗଲି, ହେଟା ସିଝେଇ ବୁତରେଇ ଦେଇଥିଲି ମାନେ 10ନୁ 15 ମିନିଟ୍। ତାର୍ ପରେ ହତି ହଲ୍ଦି ଟିକେ, ନୁନ୍ ଟିକେ ଦେଇକରି ହେଟା କୁକର୍ରେ ବସେଇଦେଲି। ଆଉ ଏଟା ଦାଏଲ୍ଟା ମୋର୍ ସିଟି ମାରିକରି ଏଟା ଦାଏଲ୍ ହେଇଯାଇଥିଲାନ। ତ ଇନୁ ଉଷୋ ଟିକେ ମୁଇଁ ଖାଇ ଦଉଛେଁ, ଇଟା ଲାଡୁ ମତେ ଖୁଏଇ ଦଉଛେ, ମୋର୍ ଡେଲି ଯେନ୍ଟା ଖାଏସି। ତ ଉଷୋ ଏଥିର୍ ଲାଗି ଖାଉଛେଁ କି ଆର୍ଥରାଇଟିସ୍ର ପ୍ରୋବ୍ଲେମ୍ ଅଛେ ମତେ, ସେଥିର୍ ଉଷୋ ଏ। ତ ଇନୁ ଦେଖୁନ୍, ଏଟା କଢ଼େଇକେ ବସେଇଦେଲି, ପିଆଜକେ କାଟି ଦେଇଥିଲି, ଟମାଟରକେ ବି କାଟି ଦେଇଥିଲି। ତ ଇନୁ କଢ଼େଇଟା ଗରମ ହେଉଛେ, ତେଲ୍ ଏଥି ଦେଇ ଦେଇଛେଁ ତପୁଥାଉ କହିକରି। ଇଆଡ଼େ ମସଲା ଟିକେ ବାଟି ଦଉଛେଁ। ତ ମସଲା ଥି ଇଟା ଲେସୁନ୍ ନେଇଯାଇଛେଁ, ଆଉ ଏଟା ଅଦା ଟିକେ ନେଇଯାଇଛେଁ, ଆଉ ଜିରା ଆଉ ଧନିଆ ଟିକେ ଏଟା ନେଇକରି ଏଟା ବାଟି ଦଉଛେଁ ମସଲା ଟିକେ। ପିଆଜକେ ଟିକେ ନ ଦେଇଥିଲି, ଆଜକା ଶିଲେ ନାଇଁ ବାଟେ କହେଲି, କଲେ। କଧରା ଲାଗଲା, ତ ହେଟା ଗ୍ରାଇଣ୍ଡରରେ ବାଟି ଦଉଛେଁ। ତ ଲାଡୁ ଆମର୍ ବିଜି ଥିବା କହିକରି ପଟାଟୋ ଷ୍ଟିକ୍ ଗୁଟେ ହେଟା ଫାଡ଼ି କରି ତାକେ ଦେଇ ଦେଇଥିଲି। ତ ଇନୁ ଦୁଇ ତିନିଟା ତେଜ୍ ପତର୍ ଦେଇଦେଲି, ଟିକେ ବାଗିର୍ ଜିରା ଦେଇଦେଲି, ଆଉ ଏଟା ଦେଖୁନ୍ ପିଆଜକେ ଦେଇଦେଲି। ତ ପିଆଜଟା ଭାଜି ହେଉଥାଉ ଇଆଡ଼େ। ଆଉ ତାର୍ ପରେ ଇଟା ମୋର୍ ଲାଡୁ ବି ଖାଇବାର୍ ଥି ବିଜି ଅଛେ, ସେ ଇନୁ କଲେ କଲେ ମାନେ ବଇଛେ। ତ ଏକ୍ଲା ଘର୍ ଭିତରେ ଯା ଥିବୁ କହିକରି କହେଲେ, ଏଛେନ୍ ଟିଭି ଦେଖୁଥା କହେଲେ ସେ ମୁଇଁ ରାନ୍ଧୁଥିସି ବେଲେ ଇନକେ ପଲେଇ ଆସି ନେ ମାନେ, ଆଉ ଇନୁ ବଇଥିସି, ଲେକିନ୍ କିଛିଟା ନାଇଁ ଚିଏ, ଗରମ୍ ଅଛେ ନାଇଁ ଚି କହେସି ବେଲେ ନାଇଁ ଚିଏ। ତ ଇନୁ ଦେଖୁନ୍ ମୁଇଁ ରାନ୍ଧମି ଇଟା ମାଖନ୍ ଟିକେ କାଟି କରି ନେଇଯାଇଛେଁ ଯେନ୍, ଆଉ କରଲା ଟିକେ ଆଉ ଏଟା ଆଲୁ ଗୁଟେକେ। ତ ଏଟାକେ ଏଛେନ୍କା କେନ୍ତା ରାନ୍ଧମି ଆପଣମାନେ ଦେଖବେ। ତ ଇନୁ ଦେଖୁନ୍ କଢ଼େଇଟା ବସେଇଦେଲି, ଇଟା କଢ଼େଇ ଗରମ୍ ହେଲା କି ତେଲ୍କେ ଦେଇଦେଲି, ଆଉ ସେ ସାଇଡ଼୍ରେ ଏଟା କଢ଼େଇଟା ତପୁଛେ। ତ ଇଆଡ଼େ ଯେନ୍ ମସଲା ବାଟିଥିଲି ଏଟା ଲୌକି ଲାଗି ହେଟା କଷି ଦଉଛେଁ। ତ ସିଆଡ଼େ ଦେଖୁନ୍ ହେଥି ସୁରସୋ ଖାଲି ଦେଇ ଦେଇଛେଁ, ଏଛେନ୍ କିଛି ନି ଦେ, ଟିକେ କମ୍ ଦେଇଛେଁ ସୁରସୋକେ। ଆଉ ଏଇଟା ଦେଇଦେଲି ଯେନ୍ କାଟିଥିଲି ଇଟା, ଆଉ ହେଥି ମାଖନ୍ ଆଉ ଇଟା ଆଲୁ ଟିକେ ଦେଇ ଦେଇଛେଁ, ବହୁତ ଟେଷ୍ଟି ଲାଗ୍ସି ହେନ୍ତା ଦେଲେ। ତ ଏଥି ନୁନ୍ ଟିକେ ଦେଇଦେମି ଆଉ ହଲ୍ଦି ଟିକେ, ଆଉ ଏଟାକେ ଢାପି ଦେଇଥିମି ହେନ୍ତା 10 ମିନିଟ୍ ବାଗିର୍ ହେନ୍ତା ଢାପି ଢାପି କରି ଭାଜ୍ମି। ଆଉ ତାର୍ ପରେ ହେଟା ଭାଜି ହେଲା କି ଫେର୍ ବାକି ଇଏ କର୍ମି, ଟମାଟର୍ ଦେଇକରି ରାନ୍ଧ୍ମି। ତ ଇନୁ ଦେଖୁନ୍, ଲାଡୁ ଆମର୍ ହେଟା କଲେ କଲେ ବଇଛେ, ନାଇଁ ଛିବାର୍ କିଛି କି। ତ ଏଟା ଭାଜି ଦଉଛେଁ ମୁଇଁ ଏଟା ମସଲାକେ। ତ ଇନୁ ଦେଇଦେଲି ହଲ୍ଦି ଆଉ କଲର୍, କାଶ୍ମୀରୀ କଲର୍ ମିର୍ଚା ଟିକେ ଦେଇଛେଁ ଏଟା। ଆଉ ମିର୍ଚା ଗୁଣ୍ଡ ଗୁଣ୍ଡା ତ ଆମେ ନାଇଁ ଦଉଁ, ନାଇଁ ଖାଇପାରନ୍ ଛୁଆମାନେ। ତ ଇନୁ ଟମାଟର୍କେ ବି ଦେଇଦେଲି, ନୁନ୍ ଦେଇଦେଲି, ଆଉ ଏଟାକେ ଢାପି ଦଉଛେଁ, ମସଲାଟା ଟିକେ ମାନେ ଭାଜି ହଉ ଟିକେ, ଯେତେ ଭାଜି ହେଲେ ଏତେ ବଢ଼ିଆ ଲାଗ୍ସି। ତ ଏଟା ହେଇଗଲାନ ମୋର୍ ମସଲା ଭାଜି। ତ ଦାଏଲ୍କେ ଦେଇଦେଲି ଦେଖୁନ୍। ତ କଢ଼େଇରେ ଭାଡ଼ିକେ ଭାଜ୍ମି, ସେଥିର୍ଲାଗି କୁକର୍ ଥି ହିଁ ଖାଲି କରିଦେଲି। ଆଉ କୁକର୍ ଥି ରଖିଥିଲେ କାଣା କି ଦାଏଲ୍ଟା ପୁରା ଗରମ୍ ଥିସି ନ ଯେତେବେଲେ ତକ୍ ହେଲେ। ତ ଇନୁ ଇଆଡ଼େ ଚେଞ୍ଜ କରିଦେଲି ଆଉ ଇଟା ଉଲ୍ଚି ଦେଲି ନ, ଏଟା ଭାଜି ହେଇଗଲାନ ଦେଖୁନ୍। ତ ଏଥି ଫେର୍ ଟିକେ ତେଲ୍ ଦେଇଦେଲି। ଆଉ ତାର୍ ପରେ ଏଥି କଞ୍ଚା ମିର୍ଚା ଚାର୍ ପାଞ୍ଚଟା, ଏଟା ତ ଛୁଆମାନେ ନାଇଁ ଖାନି କରଲା ସବଜିକେ, ହେଥିର୍ ଲାଗି ଆମେ ଦୁହି ଲୋକ ଖାଏମୁ। ତ ହେଥିର୍ ଲାଗି ଏଟା କଞ୍ଚା ମିର୍ଚା ଚାର୍ ପାଞ୍ଚଟା କାଟି ଦେଇଛେଁ, ଆଉ ଏଇଟା ଲେସୁନ୍ ଦେଇଦେଲି ଟିକେ, ଆଉ ଇନୁ ଟମାଟର୍ ଦେଇଦେଲି, ଆଉ ଏଟାକେ ସୁର୍ଷୋ ଲେସୁନ୍ ଏଟା ଦେଇଥିଲି। ତାର୍ ଫେର୍ ଟିକେ ସୁର୍ଷୋ ଦେଲି, ମାନେ ଦୁଇଥର୍ ଦେବାର୍କେ ପଡ଼୍ସି। ତ ତାର୍ ପରେ ଏଟାକେ ସବୁକେ ଦେଇଦେଲି ଦେଖୁନ୍, ଆଉ ଏଛେନ୍ ପାଏନ୍ ଟିକେ ଏଟା ଦେଇଦେମି। ତ ମାନେ ବେଶୀ ପାଏନ୍ ନାଇଁ ଦିଏ, ଏନ୍ତା ଟିକେ କମ୍ ଦେମି। ତ ହେଟା ଟିକେ ଫୁଟ୍ବା, ତାର୍ ପରେ ହେବା। ତ ଇନୁ ଭେଣ୍ଡିକେ କାଟି ଦେଇଛେଁ ଦେଖୁନ୍। ତ ଭେଣ୍ଡି ଆଉ କଡିକେ ଭାଜ୍ମି ଆଜକା। ତ ସିଆଡ଼େ ଦାଏଲ୍ଟା ମୋର୍ ହେଇସାରଲା, ତାର୍ ପରେ ହେଟା କଢ଼େଇ ବସେଇକରି ତେଲ୍ ଦେଇଦେଲି ହେଟା। ଆଉ କଡି ଆଉ ଭେଣ୍ଡିକେ ଭାଜ୍ମି। କଡି ଆଉ ଭେଣ୍ଡି ଭଜା ତୁଷାରର ଡେଡିର ବହୁତ ଫେଭରେଟ୍ ଏ। କେତେ ପସନ୍ଦ କରସନ୍, ଏନ୍ତା ଭାଜ୍ବୁ କହେସନ୍। ତ ଏଟା ତେଲ୍ ଦେଇଦେଲି, ଆଉ ଏଟା ସୁର୍ଷୋ ଦେଇଦେଲି, ଏନ୍ତା ମିର୍ଚା ମିର୍ଚି କିଛି ନାଇଁ ଦେଇ। ତ ପହଲା ଦେଇଦେଲି ଭେଣ୍ଡିକେ, ଆଉ ଏଟାକେ ନାଇଁ ଢାପେ, ଏକଦମ୍ କଷି ଭେଣ୍ଡି ଥିଲା। ତ ହଲ୍ଦିକେ ତେଲ୍ ଥି ଦେବାର୍ ଲାଗି ଟିକେ ଭୁଲି ଯାଇଥିଲି, ତ ସାଇଡ଼୍ର ତେଲ୍ ଯେନ୍ ଥିଲା ହେନୁ ଟିକେ ଦେଇଦେଲି। ତ ଇନୁ ଲାଡୁ ମୋର୍ ଘାଏ ପାଇ ହେଇଗଲାନ, ଆଉ ଟିକେ ଭାଜି ହେଲା, ତାର୍ ପରେ ହେଟା ନୁନ୍କେ ଦେଇ ଦେଇଛେଁ ଦେଖୁନ୍। ଆଉ ଭେଣ୍ଡିକେ ଏନ୍ତା ମାନେ ଢାପି ଦେଲେ ଘେଙ୍ଘଲ୍ ହେଇଯାଏସି, ତ ଟିକେ ବୁଢ଼ା ଭେଣ୍ଡି ଥିଲେ ଢାପବାର୍କେ ବି ପଡ଼୍ସି, ଟିକେ ଟାନ୍ ଟାଇଟ୍ ବାଲା ଥିଲେ। ଆଉ ଏଇଟା ଏକଦମ୍ କଷି ଭେଣ୍ଡି ଥିଲା, ହେଥିର୍ ଲାଗି ନାଇଁ ଢାପି। ତ ଦେଖୁନ୍, ଏଇଟା ଭେଣ୍ଡି ଭଜା ମୋର୍ ହେଇଗଲାନ, କେତେ ବଢ଼ିଆ ପୁରା ହେଇଛେ, ଏକଦମ୍ ଟିକେ ବାଗିର୍ ନ ହେଇଛେ, ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଆଜକା ମୋର୍ ରନ୍ଧା ବଢ଼ା ସଇଲାନ। ନାଇଁ ଛି ର ଚଟେ, ହଁ, ରନ୍ଧା ବଢ଼ା ସଇଲାନ। ତ ଇନୁ ଲକି, ଏଟା ଭାତ୍ ହେଲାନ, ଆଉ ଏଟା ଲକି, ଆଉ ହେଟା ଯେନ୍ ଚନା ଦାଲ୍, ହେଟା ହେଲାନ। ଆଉ ଏଇଟା ଦେଖୁନ୍, ଭେଣ୍ଡି ଆଉ କଡି ଭଜା। ପୁରା କେତେ ଭେଣ୍ଡି ଥିଲା, ଦେଖୁନ୍, କେତେ ଟିକେ ନ ହେଇଯାଇଛେ, ଏକଦମ୍ କମ୍ ହେଇଯାଏସି ଏଟା ଭେଣ୍ଡିଟା। ଆଉ ଇନୁ ଦେଖୁନ୍, ମୋର୍ କରଲା ଆଉ ଟମାଟର, ଇଟା ମୋର୍ ପୁରା ଫେଭରେଟ୍ ସବଜି ଆଏ, ଏନ୍ତାଟା ପୁରା ଗିନା ଗିନା ଖାଇଦେସି। ଦେଖୁନ୍, କାଣା ରେ? ଟମାଟୋକେ ଖାଇବୁ? ଇଟା ଭଲଟା ନୁହେଁ ବେଟି, ଭଲଟା ଦେମି ଦେ। ଆଉ ଥରେ ହାଏ କହିଦେ। ଇଆଡ଼େ ଦେଖିକରି ମୋବାଇଲକେ। ଗେଟ୍କେ ଖୋଲିଦେ ବେଟି। ଏନ୍ତା ଖୁଲସ। ଇଏ। କାଣା ରେ ଏଟା ରେ? ଇ ଦେ ଭାଗି ଗଲା ରେ। କାଣା ରେ? ଇଏ ବା, ଚାବା। ଚାବା। ହେଁ, କିଡ଼ା ନାଇଁ, ଚିପକିଲି ଏ। 2:30 ଉପରେ ହେଲାନ, ଇଟା ଖାନା ପିନା ଏଛେନ୍ ମୁଇଁ ଖାଇମି। ଦେଖୁନ୍, ଇଟା ଯେନ୍ ନେଇଥିଲି ଚନା ଦାଏଲ୍ ଲୌକି ବାଲା ଆଉ କରଲା ତୁନ୍ ଆଉ ଭେଣ୍ଡି ଆଉ କାଲିରର୍ ପୁଟଲ୍ ଟିକେ ବଞ୍ଚି ଯାଇଥିଲା ହେଟା, ପିଆଜ୍ ନେଇଯାଇଛେଁ, ଗୁଟେ କଞ୍ଚା ମିର୍ଚା ଚିଟକେମି। ତ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଯେନ୍ତା 7 ବଜଲା କି ତୁଷାର ମତେ କହି କରି ପୁରା ୱାର୍ଣ୍ଣିଂ ଦେଇକରି ଯାଇଥିଲା, 7 ବଜବା କି ପୁରା ମିନିଟେ ଆଉ ନାଇଁ ଅଟକେ, ପୁରା ଯିବାର ଅଛେ, ପୁରା ରେଡି ହେଇକରି ପୁରା ବାହାରେ ପୁରା ବଇଥିବ କହିକରି ହେନ୍ତା କହିକରି ଯାଇଥିଲା। ତ ତାର୍ ଆସବାର୍ କେ ଟ୍ୟୁସନ୍ ନୁ ହେଟା ଆମେ ଦୁହି ମା ଝି ପୁରା ରେଡି ରେଡା ହେଇକରି ପୁରା ବଇଥିଲୁ। ସେ ଆଏଲା ଯେନ୍ତା ସାଇକେଲ୍ କେ ତାର୍ ରଖଲା ଆଉ ହେଟା ବାହାରି ଗଲୁ ଆମେ ସମଲେଇ ମନ୍ଦିର୍ କେ। ତ ଦେଖୁନ୍, ଇଟା 7 ବଜେ, 7:05 ହଉଥିବା ହେତେ ବେଲର୍ ଭିଡିଓ ଏ। ତ ଇଟା ଯାଉଛୁଁ ଦେଖୁନ୍, ତ ଇନୁ 12 ମାସ୍ ଏନ୍ତା ଯାତ୍ରା ଲାଗିଥିସି, କେତେ ଭିଡ୍ ପୁରା ନାଇଁ କହୁନ୍ ନ। ଆଉ ମାନେ କେତେ ବଢ଼ିଆ ଦିଖୁଛେ ଲାଇଟ୍ ଫାଇଟ୍ ମାନେ। ଦେଖୁନ୍, ଇଟା ସବୁବେଲେ ଏନ୍ତା ଭିଡ୍ ଚାଲିଥିସି। ଆଉ ଥଣ୍ଡା ମାସେ ତ ପୁରା ଆଉ ଚାଲି ପୁରା ନି ହୁଏ, ମାନେ ଏତେ ବସ୍ ମାନକେ ଯାତ୍ରୀ ମାନେ ଆଏସନ୍ ବାହାରୁ ବାହାରୁ, କେତେ ରିଙ୍ଗ ରୋଡେ ଲମ୍ବା ପୁରା ବସ୍ ମାନେ ଲାଇନ୍ ଲାଗିଥିସି ଆଉ ବେଶୀ ଭିଡ୍ ହେସି। ଖାଇଦେ। ଠିକ୍ ସେ ଧର୍। ଏଟାକେ ବି ଟିକେ ଖୁଏଇଦେ ଲାଡୁ କି। ପକଡ଼ ଠିକ୍ ସେ। ତୁଇ ଖାଇବୁ? ତୁଷାର ଏଟା ମୋମୋଜ ଖାଇମି କହୁଥିଲା, ତ ଖୁଜି ଖୁଜା ଦେଖଲୁ, ଆଜ୍ ମୋମୋଜ ଦୁକାନ ବନ୍ଦ ଥିଲା, ତ ହେଟା ବାଦାମ ସେକ୍ ହେଟା ପିଇମି କହେଲା, ତ ପିଇ ହେଲେ କହେଲି। ଆଉ ତାରପରେ ହେଟା ସାଇଲା ଆଉ ଆଇକରି ଇନ ଚାଟ୍ ଖାଉଥିଲା, ତ ସେ ଚାଟ୍ ଚଟି ଖାଇ ସାଇଲା। ତାରପରେ ମୁଇଁ ଗୁପଚୁପ୍ ଖାଇମି କହେଲି ତୁଷାରକେ, ତୁଇ ନି ନିକେ ଦେଖୁଥା କହେଲି। ଆଉ ଏଟା ମୁଇଁ ଗୁପଚୁପ୍ ଟିକେ ଖାଇ ଦଉଛେ, ବହୁତ ଦିନ ହେଲାନ ନାଇଁ ଖାଇଥି, ତ ଏଟା ଭଲ୍ ଲାଗୁଥିଲା। ବାକି ତେଲ୍ ଖଟା ପାଏନ୍ ମତେ ନାଇଁ ଖାଇବାର୍ କଥା, ତ ଟିକେ ଖାଇ ଦଉଛେଁ, ଦେଖଲେ କି ଟିକେ ମନ୍ ଲାଗି ଯାଏସି, ଆଉ କାଁ କର୍ମା। ତ ଇନୁ ଦେଖୁନ୍, ଇଟା ସମଲେଇ ଖାଇ ଖୁଆ ସାଇଲୁ, ଏଟା ମନ୍ଦିର୍ ଯେନ୍ ଗେଟ୍ ଭିତରକେ ଇଟା ଢୁକୁଛୁଁ। ଏଣ୍ଟ୍ରି ଇ ଗେଟ୍ରେ ହିଁ ଏଣ୍ଟ୍ରି ହେସି। ଫାର୍ଷ୍ଟ ଗେଟ୍ଟା ତ ବନ୍ଦ କରିଦେଇଛନ୍, ତ ଏଛେନ୍ ଇ ବାଟେ ହିଁ ସମସ୍ତେ ଯାଏସନ୍। ଆଉ ଇଟା ଦେଖୁନ୍, ଯାଉଥିଲେ ଛୁଆମାନେ, ଆଉ ଲାଡୁକେ ଆମର୍ ତୁଷାର ଏଟା ଘାଏ ପାଇ କରିଥିଲା, ତ ଏଡ଼େ ଭୁସ୍କିକେ ଆମର୍ କାଣା ଇ ପାଇ କରି ପାରବା, ନିଜେ ତ ପତଲୁଟେ ଅଛି। ଆଉ ତ ଏଟା 2 ମିନିଟ୍ ବାଗିର୍ ପାଇ କଲା, ନାଇଁ ପାରେ ମମି କହେଲା ଆଉ ଛାଡ଼ିଦେଲା। ତ ପାଇ କରବାର୍ କେ ନାଇଁ ପଡ଼େ ଆମର୍ ନିନିକେ, ବହୁତ ପୁରା ଚାଲସି ସେ। ଇନୁ ଆନିକରି ତାକେ ଆନଲେ କି ଖାଲି ଭାଗୁଥିସି ନ, ଦୌଡ଼ୁଥିସି ନ, ଘାଏ ଘାଏ ପୁରା ତାକେ ଇଏ ନାଇଁ, ଅଥା ନାଇଁ ଲାଗେ, ଇ ଲୋକ୍କେ ପଛେ ଅଥା ଲାଗି ଯାଏସି। ତ ଇନୁ ଦେଖୁନ୍, ଇଟା ପାନି ପନା ବର୍ଷିଲେ ହେଲେ ଇଥି ଲାଇନ୍ ଲାଗି କରି ଇଟା ମନ୍ଦିର୍ ଭିତରକେ ସିଧା ଏଟା ଦର୍ଶନ କରି ଯାଏସନ୍। ତ ଇଟା ଦେଖୁନ୍, ଏତେ ବଡ଼୍ ଏରିଆ ଅଛେ ଯେ ପୁରା ବୁଲି ବୁଲି ଅଥା ଲାଗି ଯାଏସି। ତ ରାତି ବେଲା ବହୁତ ପୁରା କେତେ ବଢ଼ିଆ ଲାଗ୍ସି। ଦେଖୁନ୍, ଯେନ୍ ଆଡ଼େ ଦେଖଲେ ସିଆଡ଼େ ଏଟା ଲୋକ୍ ବଇଛନ୍। ତ ବେଲବୁଡ଼ାନୁ ଆଉ ଭିଡ଼୍ ହେସି। ଇଟା 7:30 ଉପରେ ହେଇଥିଲା ନ, 8:30 ବଜେ ପାଖାପାଖି। ତ ଆଲତି ନି ହଏ, ଆଲତିଟା 8:30 ବଜେ ହେସି। ତ ଇଟା ଦେଖୁନ୍, ଯେନ୍ ଆଡ଼େ ଦେଖଲେ ହିଆଡ଼େ ପୁରା ବଇଛନ୍ ଆଉ ଲାଇଟ୍ ଲାଗିର୍ ବୋଲି ସନ୍ଧ୍ୟା ବେଲଟା ପୁରା ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଏନ୍ତା ଇଟା ଲାଇଟ୍ ଇଟା ଏଛେନ୍ ଆଲତି ହେବା, ତ ହେଥିଲାଗି ଏଟା ମନ୍ଦିର୍ ଭିତରକେ ଦର୍ଶନ କରବା ଲାଗି ବନ୍ଦ କରିଦେଇଛନ୍। ତ ସବ୍ ହେଟା ଧାଡ଼ି ଲାଇନ୍ ଲାଗି କରି ହେଟା ଅଟକିଛନ୍। ତ ମନ୍ଦିର୍ ଏଟା ଆଲତି ହେଇସାରଲେ ଫେର୍ ଛାଡ଼ସନ୍, ନାଇଁ ହେଲେ ନାଇଁ ଛାଡ଼ନ୍। ତ କେତେ ଇନୁ ଅଟକିଛନ୍ ଦେଖୁନ୍, ଇ ବାଟୁ ଆସିକରି ହେଟା ଯାଏସନ୍। ତ ଇଟା ଆମେ ଇଟା ଘାଏ ଇନୁ ଅଟକିଲୁ। ଆଉ ତାର୍ ପରେ ତଲ୍ ଆଡ଼କେ ହେଟା ଲାଡୋକେ ବି ସବୁଆଡ଼େ ଟିକେ ବୁଲେଇ ବୁଲା ଆନସି କହେଲି। ତ ଇନୁ ଏଟା ଦେଖୁଥିଲା, ଭୂତ୍ ଏ କହୁଥିଲା ଆମର୍ ଲାଡୁ, ଆଉ ପାସ୍କେ ନାଇଁ ଆଉଥାଇ, ଡରୁଥିଲା। ତାର୍ ପରେ ସିଢ଼ି ନୁ ବି ଦେଖୁନ୍ କେତେ ସୁନ୍ଦର୍ ଲାଇଟ୍ ଲଗେଇ ଦେଇଛନ୍ ସବୁଆଡ଼େ, କେତେ ବଢ଼ିଆ ପୁରା ଦିଖୁଛେ। ଆଉ ଏଟା ଇନକେ ଆସଲେ କି ପୁରା ଯିବାର୍ ମନ୍ ନାଇଁ ଲାଗେ, ଆଉ ପୁରା ଏକଦମ୍ ଶାନ୍ତି, ପୁରା ବସିଥିବାର୍ ମନ୍ ଲାଗ୍ସି ଘଣ୍ଟେ 2 ଘଣ୍ଟା। ତ ଇନୁ ଲାଡୋକେ ଘାଏ ମୁଇଁ କିନ୍ଦରେଇ ଦଉଥିଲି ଇଟା, ଆଉ ଏଟା ଲାଡୋ ସାଙ୍ଗେ ଘାଏ ମସ୍ତି କରୁଥିଲୁ। ତ ସମଲେଇ ମନ୍ଦିରଟା ଆମେ ଶୁନିଥିଲୁ ଛୋଟ୍ ଛୋଟ୍ ବେଲେ, ସମ୍ବଲପୁରର୍ ସମଲେଇ ମନ୍ଦିର୍। ଆମେ କେଭେ ଦେଖି ନାଇଁ ଥାଇ, ମାନେ ସମଲେଇ ଇନକେ ନାଇଁ ଆସିଥାଇ। ମୋର୍ ବିହା ହେଲା ପରେ ଇନକେ ଆସିଛେଁ ଆଉ ଦେଖିଛେଁ। ତ ବହୁତ୍ ବଡ଼୍ କିସ୍ମତ୍ ଏ ମୋର୍ କି ସମ୍ବଲପୁରେ ମାନେ ବିହା ହେଲି ଆଉ ଇନୁ ସମଲେଇ ମା'କେ ଡେଲି ଦର୍ଶନ କରୁଛୁଁ। ଆଉ ଇନୁ ପୁରା ପାଖେ ହିଁ ଜଷ୍ଟ ଆମର୍ ଦୁକାନ ଅଛେ। ଆଉ ମାର୍କେଟିଂ ଯହିଁ ଗଲେ ବି ପୁରା ମନ୍ଦିର ହମ୍ ପାର୍ ହେଇକରି ଯାଏସୁଁ। ତ ସମଲେଇ ମା'କେ କୋଟି କୋଟି ଧନ୍ୟବାଦ, ଇନକେ ସମ୍ବଲପୁରକେ ଆସ୍ଲି ମୁଇଁ ସେଥିର୍ ଲାଗି। ଆଉ ଏଇଟା ଦେଖୁନ୍, ଲାଡୁ ଆଉ ମୁଇଁ ଏଇଟା ସିଢ଼ିନୁ ଉତରି କରି ଏଇଟା ଇଆଡ଼େ ଘାଏ ଯାଉଥିଲୁ। ଖାଲି ଖେଲୁଛେ ନିନି ଆମର୍। ଆଉ ଏଟା ତାର୍ ପାନିଟା ଟିକେ ଧରିଥିଲି ମୋର୍ ପର୍ସ ଥି ଯେ ପୁରା ସବୁ ପାନି ତା ଢାଲି ହେଇଗଲା, ମୋର୍ ଶାଢ଼ୀ ସଢ଼ା ପୁରା ଭିଜି ଗଲାନ। ଆଉ ପାନି ବୋତଲ ଗୁଟେ ଧରିଥିସି, କାଣା କି କିଛି ଖୁଆଲେ ବାହାରେ ସେ ଇଏରେ ପାନି ପିଇ ନା ଜାନେ, ତାର୍ ଗୁରସ୍ ବି ସେ ବୋତଲରେ ହିଁ ପିଇ ଜାନ୍ସି। ତ ଦେଖୁନ୍, ଏଇଟା ବନ୍ ଭିତରେ ଇନ କେତେ ମାନେ ବତକ୍ ମାନେ ଛାଡ଼ି ଦେଇଛନ୍। ତ ନିନି ହେଟା ଦେଖବାର୍ ଲାଗି ଦୁଇ ତିନି ଥର ଏନ୍ତା ଆସିଛୁଁ ଆଘରୁ, ତ ହେଟା ଦେଖିଛେ, ତ ପୁରା ସୋର୍ କରି ପକାଲା ହେଟା। ଆଉ ହେଟା ଦେଖି ଯିମା କହିକରି ମତେ ଘିଚନୁ ନେଇଗଲା। ତ ଦେଖୁନ୍, ଯେନ୍ ଆଡ଼େ ଦେଖଲେ ସିଆଡ଼େ ପୁରା ମୋବାଇଲ ଗୁଟେ ଗୁଟେ ଧରି କରି ସଭେ ସେଲଫି ନଉଛନ୍, କିଏ ଫଟୋ ଘିଚୁଛେ। ଆଉ ଇଟା ଦେଖୁନ୍, ରିଙ୍ଗ ରୋଡ, ଇଟା ବାହାରବାର୍ ଗେଟ୍, ଇଆଡ଼େ ଆସବାର୍, ମାନେ ବାହାରକେ ଆସବାର୍ ଗେଟ୍ ଏ। ତ ଇଆଡ଼େ ଇନୁ ରିଙ୍ଗ ରୋଡ ଇଟା ଦେଖୁନ୍, ଗାଡ଼ି ମାନେ କେନ୍ତା ଇଟା ଆନା ଜାନା କରୁଛେ। ତ ଇଟା ବାହାରର୍ ଇଏ ଏ। ତ ସବୁଆଡ଼େ ଘାଏ ଇଆଡ଼େ ଆସ୍ଲୁ, ଲାଡୁ ଆଉ ମୁଇଁ। ଆଉ ପୁରା ତୁଷାର ତ ଚାଲି ଚାଲି ନି କହୁନ୍ ନ ଥକି ଯାଇଥିଲାନ। ତ ଇଟା ଦେଖୁନ୍, ବାହାରର୍ ଇଆଡ଼ୁ ବି ଇଟା ମାନେ ବାହାରି ହେସି, ଏଣ୍ଟ୍ରି କରି ନା ହେ, ବାହାରି ପାରବେ ଆରାମସେ। ଆଉ ଦେଖୁନ୍, ସବୁଆଡ଼କେ ପୁରା କେତେ ଖର୍ଚ୍ଚା ହେଇଛେ, ଇଟା ବନେଇଛନ୍ ଯେ ବୁଆ। ଆଉ କେତେ ମସ୍ତ ପୁରା, ବାହାରୁ ବି କେତେ ଲୋକମାନେ ସଭେ ଆସିକରି ଦର୍ଶନ କରୁଛନ୍। ତ ଇଟା 2 ନମ୍ବର ପୁରୀ ବନବା କହୁଛନ୍। ତ ଆଏ, ତ ଇନ ଦେଖୁନ୍, ଲାଡୁ ସାଙ୍ଗେ ଆମେ ଘାଇଟା ଚାଲ୍ କହୁଥିଲି ବେଲେ ଆସୁ ନାଇଁ ଥାଇ। ତ ଇଟା ଯାଉଛୁଁ। ଆଉ ପୁରା ମତେ ବି ଅଥା ଲାଗିଗଲାନ। ଆଉ କେନ୍କେ ଗୁଟେ ଏନ୍ତା ଯିବ ନା, ପୁରା ଶାଢ଼ୀ ଗୁଟେ ପୁରା ପିନ୍ଧଲେ ତ ଆଉ ଚାଲି ବୁଲି ହଏ ନାଇଁ। ତ ଆଜକା ଏଟା ମନ୍ଦିରକେ ଆଇଥିଲୁଁ କହିକରି ସମ୍ବଲପୁରୀ ଏଟା ଶାଢ଼ୀ ଗୁଟେ ମୁଇଁ ପିନ୍ଧି ଦେଇଥିଲି। ସୁଟ୍ ଫୁଟ୍ ପିନ୍ଧଲେ ବେଶୀ ପୁରା ଫ୍ରି ଲାଗ୍ସି। ତ ଇନୁ ଦେଖୁନ୍, ଲାଡୁ ସାଙ୍ଗେ ଘାଏ ମସ୍ତି କରୁଛେଁ। ତାର୍ ପରେ ଇମାନକର୍ ବି ନୁହେଁ ସରେନ, ତ ସେ ବତକ୍ ଦେଖମି କହିକରି ହେଟା ଘିଚନୁ ଆନି ପକଉଥିଲା। ତ ସେ ଦୁହି ବତକ୍ ହେଲେ ଆଜକା ମଝିରେ ପୁରା ଥିଲେ, ତ ଫେର୍ ହେଟା ତଲକେ ତାକେ ଆନଲି। ଆଉ ହେନୁ ପାସ୍କେ ଘାଇ ଥିଲେ ବେଲେ ହେଟା ଦେଖଉଥିଲି। ଆଉ ଦେଖୁନ୍, ଦୂରୁ ବି କେତେ ସୁନ୍ଦର ଦିଖୁଛେ ପୁରା ମନ୍ଦିରର ସିନ୍ଟା, କେତେ ବଢ଼ିଆ ଦିଖୁଛେ। ତ ଆପଣମାନେ କେନ୍ କେନ୍ ନୁ ଦେଖୁଛନ୍ ଆଉ ସମଲେଇ ମନ୍ଦିରକେ ଦେଖିଛନ୍ କେଁ ଆସିକରି? ଆଉ ସମ୍ବଲପୁରକେ ଯେନ୍ ମାନେ ନିହେ ଆସନ୍, ଆସିକରି ଘାଏ ନିହାତି ସମଲେଇ ମନ୍ଦିରକେ ଦର୍ଶନ କରବେ ଆଉ ଦେଖବେ, ବହୁତ ସମଲେଇ ମାର ଏଟା କୃପା ଏ, ବହୁତ ବଢ଼ିଆ ସମ୍ବଲପୁରରେ ଏଟା ଇଏ ହେଲା। ମାନେ ପହେଲା ତ ଏତେ ନାଇଁ ହିଁ, ଡେଭଲପ୍ ନାଇଁ ହେଇଥାଇ, ଏଟା 2-3 ବରଷ ହଉଛେ ଇ ସବୁ ହେବାରଟା। ଆରେ, ଆରେ, ସମ୍ବଲପୁରର ଆରାଧ୍ୟ ଦେବୀ ମାଙ୍କ ନାମରେ ପ୍ରଖ୍ୟାତ ସମ୍ବଲପୁର ନଗରୀ। ପ୍ରକୃତିର ଅପରୂପ ସୁକୁମାର ଭଣ୍ଡାର ଅଟେ ସମ୍ବଲପୁର। ଚୌହାନ ବଂଶର ବଳରାମ ଦେବ ଥିଲେ ଏହାର ନୃପବର। ଧନୁର୍ଦ୍ଧର ବୀର ଦିନେ ଯାଆନ୍ତେ ମୃଗୟା ବିନୋଦେ ଏକ ଆଚମ୍ବିତ କଥା ଦୁଷ୍ଟପଟେ ଥିଲେ ଅବଗତ। କୁକୁରଙ୍କୁ ସଙ୍ଗେ ଧରି ରାଜା ଗଲେ କରିବାକୁ ଶିକାର। ମାତ୍ର ମହାନଦୀ କୂଳେ ଘଟିଲା ଏକ ବଡ଼ ଚମତ୍କାର। ଦେଖିଲେ ରାଜା ତାଙ୍କ କୁକୁରକୁ ଗୋଡ଼ାଇ ସଶର। ଦେଖି ଏହା ଆଚମ୍ବିତ ଦୃଶ୍ୟ ରାଜା ହେଲେ ହତବାକ୍। ମହାନଦୀ ବାମ ଆରେ, ଆରେ, ଆରେ। ଦେବୀ ସମଲେଶ୍ୱରୀଙ୍କ ଠାରୁ ଏ ବା, କାଣା ଦେଖୁଛୁ ବେଟି? ଲାଇଟ୍। ସାବିତ୍ରୀଙ୍କ କଥା ଶୁଣାଇ ସ୍ନେହର ବୈଶାଖ। ଇନୁ ଦେଖୁନ୍, ଆରତି ସଇଲା, ତ ଏଥର ଆମେ ଘରକେ ଯିମୁ। ତ ଗୁଟେ ସାଇଡ୍‌ର ଏରିଆକେ ପୁରା ବୁଲିଛୁଁ, ଆଉ ଗୁଟେ ସାଇଡ୍‌ର ଏରିଆ ପୁରା ଅଛେ। ତ ଆଜକା ଆଉ ନାଇଁ ପାରୁନ, ଅଥା ଲାଗଲାନ, ଛୁଆମାନେ ବି ଥକି ଗଲେନ ଚାଲି ଚାଲି କରି। ଏତେ ବଡ଼ ଏରିଆକେ ପୁରା ମୁସ୍କିଲ୍ ଲାଗି ଯାଏସି। ତ ଇଟା ଗେଟ୍ ନୁ ଆମେ ଆସୁଛୁଁ ଦେଖୁନ୍, ଆଉ ଗୁଟେ ଏରିଆକେ ଆଉ କେନ୍ ଦିନ ଆସ୍ଲେ ଆପଣମାନଙ୍କୁ ଦେଖାମି। ତ ଏଛେନ୍ ଦୁକାନ୍‌କେ ଟିକେ ଯିମୁ ଯାଉଛୁଁ, ଆଉ ତୁଷାରର ଡେଡି ଏଟା କହିଦେଇଥିଲି ଫୋନ୍ କରି କରି। ଆମକୁ ଲେଟ୍ ହେବା କହିକରି ଏଟା କହିଦେଇଥିଲି। ତ ଏଟା ବାହାରି ଗଲୁନ ଦେଖୁନ୍ ଦୁକାନ୍‌କେ। ତ ଦୁକାନ୍ ଆମର୍ ବେଶୀ ଦୂର୍ ନୁହେଁ, ଇନୁ ପୁରା 5 ମିନିଟ୍‌ର ହିଁ ଜଷ୍ଟ। ଇଟା ଦେଖୁନ୍, ମନ୍ଦିରର ଇଟା ଆଗ୍‌କେ ଅଛେ ଆମର୍ ଦୁକାନ୍‌ଟା, ମାନେ ପାଖେ ହିଁ ଏ, 5 ମିନିଟ୍ ଲାଗ୍‌ସି। ତ ଇଟା ପହଞ୍ଚି ଗଲୁ ଘାଏ ଦୁକାନ୍‌କେ। ଆଉ ସେନୁ ଏନ୍ତା ରହେଲୁ ମାନେ 5-10 ମିନିଟ୍। ଇଏ, ତୁଇ ବେଲୁନ୍ ଆନଲୁ? ଦାଦା। ଦାଦା ଦେଲେ? ଏ ବୁଆ। ଦେଖା ତ ଦେଖା। ତ ଇଟା ଲାଡୁ ଲାଗି ବେଲୁନ୍ ଗୁଟେ ଘିନି ଦେଇଥିଲି, କେତେ ଉସତ୍ ହେଇଯାଉଥିଲା। ଆଉ ଯିଏ ବିକୁଥିଲା ସେଟା ବୁଢ଼ାଟେ ଥିଲା, ତ ସେଟା ଦାଦା ଦେଲେ କହିକରି କହୁଥାଏ। ତ ନିସ୍ତିଆ ତୁଷାର ଆମର କେନ୍ତା ଆସିକରି ଏଟା ଶୁଇ ପଡ଼ିଛେ ଦେଖୁନ୍। ତ ଇନୁ ମୁଇଁ ଆଜ୍ ବର୍ତନକେ ମାଞ୍ଜି କରି ନାଇଁ ଯାଇଥିନ, କେତେଟେ ପୁରା ଦୁଇପହରର୍ ସବୁ ବର୍ତନ ମାନେ ଥିଲାନ, ଏତ୍କି ସବୁ ମାଞ୍ଜି ମଞ୍ଜା କରି ସବୁ ରେଡି ହେଇଥିତି ବେଲେ ଏଟା ପୁରା କେତେ ଲେଟ୍ ହେଇଥିତା। ତ ହେଥିଲାଗି ଥାଉ, ଆସ୍ଲେ ମାଞ୍ଜି ଦେମି କହେଲି। ଆଉ ଆଜକା ଆଉ ରନ୍ଧା ବଢ଼ା ନାଇଁ କରିନ, ଦାଏଲ୍ ପୁରା ବନେ ଥିଲା ବେଶୀ, ଆଉ ଭାତ୍ ବି ବଞ୍ଚିଥିଲା, ତ ଭାତ୍‌କେ ପୁରା ଜିରା ଦେଇକରି ଫ୍ରାଏ କରିଦେମି, ଏଟା ଖାଇଦେବେ ତୁଷାରର ଡେଡି ଟିକେ, ଆଉ ଛୁଆମାନେ ତ ଟିକେ ଟିକେ ଖାଏବେ। ତ ଆଉ ମୁଇଁ ବି କାଣା କାଣା ଖାଇ ଦେଇଛେଁ, ଏଟା ଆଉ ଭୋକ୍ ନାଇଁ କରବାର, ନାଇଁ ଖାଏନ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା କେନ୍ତା ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ଆଉ କେନୁ ଦେଖୁଛନ୍ କମେଣ୍ଟ କରି କରି ବତାବେ। ଆଉ ସମ୍ବଲପୁରନୁ କେନ୍ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, ସେମାନେ ବି କମେଣ୍ଟ କରି କରି ବତାବେ। ନୂଆ ଯେନ୍ ମାନେ ଦେଖୁଛନ୍ ମୋର୍ ଭିଡିଓକେ, ସେମାନେ ତ ନିହାତି ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯାହା ଦ୍ୱାରା କି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା ଆଉ ଯେନ୍ ଭିଡିଓ ମୁଇଁ ଅପଲୋଡ୍ କରମି, ସେଟା ଫାଷ୍ଟ ଆପଣମାନେ ଦେଖିପାରବେ। ତ ଆଜିର ଭିଡିଓଟା ଏତ୍କି ଥିଲା, ଛୋଟିଆଟେ ଭିଡିଓ, ସମଲେଇ ମନ୍ଦିରର, ଆମର୍ ମାନଙ୍କର ଏଟା। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରି କରି ବତାବେ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ, ମାନେ ଫ୍ରେଣ୍ଡସ୍ ମାନେ। ଆଉ ଭିଡିଓକେ ମୋର୍ ଫୁଲ୍ ଟାଇମ୍ ୱାଚ୍ କରବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ୱାନ୍ସ ଏଗେନ୍ ଫେର୍ ଧନ୍ୟବାଦ। ଦେଖା ହେମା ନେକ୍ସଟ ଭିଡିଓରେ। ଟାଟା, bye bye.